କି, ମାମୁଁ ଗୋ ମତେ କିଏ ଦେଲା ଡାକି। ଇ ମୋର୍ ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଇ ମୋର୍ ଭଙ୍ଗା ଘରେ ପାଏନ୍ ଗଲୁଛେ ମା ଦୁଲୁକେ ଛାତି। ମାଇ ମାଇ ବୋଲି ଡାକେ ଗୋ, ଘୋଡ଼େ ହେଲେ ନାଇଁ ଥାକୁଛେ ମା, ଘାଏ ହେଲେ ନାଇଁ ଥାକେ। ଇ ମାଇ ମାଇ ବୋଲି ଡାକେ ଗୋ, ଛନେ ହେଲେ ନାଇଁ ଥାକୁଛେ ମା, ଘାଏ ହେଲେ ନାଇଁ ଥାକେ। ମୋର୍ କୋକରି ପଡ଼ିଗଲା ମୋର୍ କାହିଁର୍ ବିପତ୍ତି, ବନିଲ ମୋର୍ କାହିଁର୍ ବିପତ୍ତି। ଏ ନନୀ, ଇ ମୋର୍ ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ସପନ ଦେଖିଲା ବେଲେ ମୁଇଁ କିଏ ଦେଲା ଡାକି, ବନିଲ ମତେ କିଏ ଦେଲା ଡାକି। ଇ ମୋର୍ ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଇ ମୋର୍ ଭଙ୍ଗା ଘରେ ପାଏନ୍ ଗଲୁଛେ ମୋର୍ ଦୁଲୁକେ ଛାତି। ଏ ନନୀ, ମୋର୍ ଗେହ୍ଲି ବନି ପରି, ଆର୍ କେତେବେଲେ ଶୋଇବ ବୋଲୁଛେଁ। ଇଆଡ଼େ କାଣା ହେଲାନ ଜାନିଛ? ବନ ବେଲ୍ ହେଲାନ, କିଏ ଗୁଟେ ଆସିକରି ଆମର୍ ସିଂହଦ୍ୱାରେ ଠିଆ ହେଇକରି, ଦେଖ ତ ଲୋ ନନୀ, କେଡ଼େ ଲାଡ଼େ ଗଲେ, ମାଇ, ମାଇ ବୋଲି ଡାକୁଛନ୍। ଯେହେତୁ ଗୋପ ପୁର ଏତେ ଘର ଦୁଆର ଛାଡ଼ି ଦେଇକରି ଆମର୍ ସିଂହଦ୍ୱାରକେ ଆସିକରି ମାଇ, ମାଇ ବୋଲି ଡାକୁଛନ୍, ନିଶ୍ଚୟ ଆମର୍ କାଣା ଚିହ୍ନା ଜନାର ଭଞ୍ଜା ହେଇଥିବେ। ଏ ନନୀ, କାହାର କାଣା ଉନା ହେଲା କାଁ? କାହାକେ କାଣା ବିପଦ ପଡ଼ିଛେ କାଁ? କାହାର କାଣା ଅଭାବ ହେଲା କାଁ? ଚଲ ତ, ଟିକେ ଦେଖିକରି ଆସବ। କିଏ ଆସିଛି? କେନୁ ଆସିଛି? ଏତ୍କି ନିଶା ଆମର ଠାନେ ତାକର କାହିଁ କାମ ଯେ ଆସିଛି? ଚଲ ନନୀ, ଟିକେ ଦେଖିକରି ଆସବ। ତାକର କବାଟ ବି ଟାଇଟ୍ ହେଇଯାଉଛେ। ମାମୁଁ ଗୋ, ପିଲାରେ ଏତ୍କି ନିଶା ରାତି ଆମର ଘରକେ କିଏ ଗୁଟେ ଆସିକରି ମାଇ, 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 ମାଇ ବୋଲୁଛେ ବୋଲେ 1:30 ବଜେ। ମାଇ, ମାଇ ବୋଲୁଛେ? ହଏ। ମା, ମାଇ, ମାଇ ବୋଲି କିଏ ହେବା ଗୋ? କିଏ ଗୋ? ତାକର ଭଞ୍ଜା ହେଇଥିବେ। ଏ ମା, ଯେନ୍ ଭଞ୍ଜା ହେଲେ ବି ରାତିର୍ 1:30 ବଜେ ଆସବେ କେଁ? କେତେ ହେଇଛେ? 1:30। ସକାଳ ପାଇବା ଗଲା କେନେ? କିଏ କହିছে ସକାଳ ପାଇବା? ଆମର ଘରଟା 1:30 ହେଇଛେ। ସତେ? ଏତ୍କି ନିଶା ରାତି। କାଣା ଅଭାବ ହେଇଛେ, କାଣା ଉନା ହେଇଛେ ଯେ ନିଶା ରାତି? ଅଭାବ ହେଇଥିବା। ଯେ ବାବୁରେ ପେଟ। ବାବୁରେ ପେଟ। ବା, କେନ ଅଛି ରେ ବା? ଏ ପିଲା। ଓ। ଏଇଟା ତମର ମାଉସୀ ଘର ଭଳିଆ ଲାଗୁଛି। ମାମୁଁ ଗୋ! ଦେଖ ତ ପିଲାକେ ଚିହ୍ନା ନାଇଁ କି ଜଣା ନାଇଁ, ଦେଖ ତ ପୁରା ଭୂତା ବାଲା ମୋର ମାଉସୀ ବୋଲି ଦଉଛନ୍ତି। ସଖା, ଓ। ଟିକେ ଭଲସେ ଦେଖ ତ। ଭଲସେ ଦେଖ। ତୁମର ମାଉସୀ ତ ପତଲାଟା, ମୁଁ ତ ମୋଟାଟା। ଏବେ ଟିକେ ମୋଟା ହେଇଯିବ। ତୁଇ ଦେଖି ନାଇଁ ଜାନବାରୁ। ହଁ। କାଣା ଦେଖବୁ ମା କେ? ହଁ, ଦେଖ, ତୁଇ ଟିକେ ଦେଖବା। ହଁ ତ ପିଲା। ଭାଗ୍ୟ ଆସିକରି। ଏ, ଇଆଡ଼େ ରହ, କାହିଁ ଚୋର, କାହିଁ କାଣା ନା ଗୋ ମାମୁଁ। ମାଉସୀ ଗୋ, ଆଗୋ ମାଉସୀ, ମୁଇଁ ତୁମର ମଉସା ପୁଅ ଗୋ, ସେ ଗୋପପୁରରୁ ଆସିଛି। ସତେ କେଁ? ମାମୁଁ ଗୋ। ହେନ୍ତା ହେଲେ ତାକର କାଣା ଉଣା ହେଲେ ଯେ ଏତ୍କି ନିଶା ରାତି ଯେନ୍ ପଚରା ତ। ହଁ? ତୁମର କାଣା ହେଲା ଯେ ଏତ୍କି ନିଶା ରାତି ହେଇଛ ଗୋ? କାଣା ହେଲା ବଲସି? ମାଉସୀ ଗୋ, ଆଜି ଯେତେବେଲେ ବୃନ୍ଦାବନକେ ଗାଈ ଚରେଇ ଯାଇଥିନି, ସେହି ବୃନ୍ଦାବନେ ଗୁଟେ ଗାଈଟେ ହଜିଗଲା। ହଜିଗଲା। ତ ସେ ଗାଈ ଯେତେବେଲେ ମୁଇଁ ଘରକେ ଢୁକେଲିନି, ହଏ। ଦେଖିଲି ଯେ ପଟେ ଗାଈ ନାଇଁ ଥାଇ। ନାଇଁ ଥାଇ। ତ ମୋର୍ ମା ଯଶୋଦା ମତେ ବହୁତ ଗାଲି ଦେଲା। ବନେ କହ। ଆର୍ ତୁଇ ଯା, ଯେନ୍ତା କରି ହେଲେ ସେ ଗାଈଟା ଖୋଜିକରି ଆନବୁ ବଏଲା। ତ ମୁଇଁ ସେ ବୃନ୍ଦାବନକେ ଯେତେବେଲେ ଗାଈ ଖୋଜିବା ଲାଗି ଯାଇଛେଁ, ନୁରୁ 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 ବେଲ୍ ବୁଡ଼ିଗଲା। ତ ପାଖେ ମୋର୍ ମାମୁଁ ଘର ଘର ଅଛେ ବୋଲି କରି, ହଇ। ମୁଇଁ ଯାଏସିଁ ଟିକେ ବଏନି ଆର୍ ପଲେଇ ଆଇଛେଁ। ମାମୁଁ ଗୋ। ଇ ମାମୁଁ ଘରକେ ଯେତେ ମାମୁଁ ଘର ବଏଲେ ଏତ୍କି ରାତିଆ ଆବ ତମକୁ ନାଇଁ ଠୁକନ୍। ଆଏଁ? ଛାଡ଼ ବେ। କାଁ ହେଲା ଯେ? କେନ୍ତା ନାଇଁ ଠୁକନ୍? ଯେ କାଣା କାଣା ରଖିଛ ବୋଲେ ଦିଅ, ଭୁକେ ଜଲି ଗଲି ନା ଗୋ, ସକାଲୁ ନାଇଁ ଖାଇବାର। ହଏ ଗୋ। ମାମୁଁ ଗୋ, କିଛି ନାଇଁ ନ, ସୁଖା ମୁଢ଼ି ଦୁରା ପଡ଼ିଛେ କହିଦେ। ଏ ମା, ହେଟା ହେଲେ ବି ଚାବି ଦେମୁ। ହେଟା ହେଲେ ବି ଚାବି ଦେବ। ହେନ୍ତା ହେଲେ ନା ଥ, ମୁଇଁ ମୋର୍ ବୋହୁକେ କହିକରି ଆସୁଛେ। ଚିନି ଚୁନା ଟିକେ ପାନ୍। ଯେ ନାନୁ ବୋହୁ। ଓ କୁନି ଲୋ। ଏ ବାବୁ କାଁ ବୋଇଲେ ଜାନିଛ? ମୁଇଁ ଗୋପପୁର ଆଇଛେ, ତୁମର ମଉସା ପୁଅ ବୋଇଲେ, ସେଟା ପରେ ମୋର୍ ମଉସା ପୁଅ ପାଇଟି କରମି କାଁ ବୋଲଛେ। ହଁ ଗୋ, ପାଇଟି କରବ ନାଇଁ କାଁ ଗୋ, ପିଲା ଛୁଆ ଅଛି ଆରୁ। କେନ୍ତା କରମି? ଯିମି ଭାଇ। ଯ, ବନେଇ କରି ହାଟ ଟିକେ ପାଇ କରିକିରି ଆସ। ମାମୁଁ ଗୋ, କିଏ ଆର୍ ପାଇ କରି ପାରୁଛି? ହଏ ଗୋ, ଥରେ କର। ଯେ ମାମୁଁ ଗୋ। ନାଇଁ, ନାଇଁ, ନାଇଁ। ଯେ ମାଉସୀ ଗୋ। ଯା ସେ ମୋର୍ ମାଇ ଘରକେ କହିଦେବ, ଗୋପପୁର ତୁମର ଅତି ନିଜର ଭଞ୍ଜା କୃଷ୍ଣ ଆସିଛନ୍ ବୋଲିକିରି କହେବ। କୃଷ୍ଣ ଆସିଛନ୍ ବୋଲିକିରି। କୃଷ୍ଣ ଚନ୍ଦ୍ର। ହେନ୍ତା କେଁ? ଯେ ନାନୁ ବୋହୁ। ଓ କୁନି ଲୋ। ଏ ବାବୁ କାଁ ବୋଲଛେ ଜାନିଛ କେଁ? ସେ ପରେ ଗୋପପୁର ହେଇଛେ, ତୁମର ଅତି ନିଜର ଭଞ୍ଜା ମରେ କୃଷ୍ଣଚନ୍ଦ୍ର, ଆର୍ ତାକର୍ ସାଙ୍ଗେ ଆଇଛନ୍ 14-15। ଯେ ନନୀ, କୃଷ୍ଣଚନ୍ଦ୍ର ବଏଲେ ତମେ ସେ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ସ୍ୱୟଂ ନିରାକାର ସ୍ୱାମୀକେ ବୁଝସୁଁ। ତମେ ଗଲେ ବେଡ଼ି ହେଲନ କାଁ ବୋଲୁଛେଁ। କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ମଧ୍ୟ ସେ ଭଗବାନଙ୍କର ଦର୍ଶନ ପାଇଁ ମୂଲ୍ୟ ନାଇଁ ମିଲେ। ଆର୍ ଆମେ ଏକା ପୁଣ୍ୟ କାମ କରିଛୁ ଯେ ସ୍ୱୟଂ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ଆଜି ବିରାଜମାନ ବୋଲୁଛେ। ଏ ନନୀ, ନିଶ୍ଚୟ କେନର ଚୋର ହେଇଥିବେ ଲୋ ବନି। ମାମୁଁ ଗୋ, ଇ ଚୋର ବେଲେ କାହାକେ ଡର ନାଇଁ ଲାଗେ ବୁଆ। ମୁଇଁ ଏକଲା ନାଇଁ ଯାଏ, ତମେ ବି ଆସ। ଏଇ, ହେନ୍ତା ହେଲେ ମତେ ନିଜେ ଉଠିକରି ଦେଖବାକେ ପଡବା। ପ୍ରକୃତରେ କିଏ ଆସିଛି, କେନୁ ଆସିଛି, ଏତ୍କି ନିଶା ରାତି ଆମର ଠାନେ ତାକର କାଇଁ କାମ ଯେ ଆସିଛି। ହେ ନିଦ୍ରାରୁ ଉଠିନ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆର ଦୁରାଚାର ତୋର ଚସ୍ପର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର ଅତି କାହାର କୁମର। ହେ ଲମ୍ପଟରେ ଏ କହି ମୋର ପୁରୁ ଅନ୍ତର। ଆଗୋ ମୋ ନାମ କୃଷ୍ଣ, ମୁଁ ନନ୍ଦ କୁମାର, ନ ଚିହ୍ନୁଛୁ ମୁଇଁ ତୋର ଗଲର ହାର। ଆରେ ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର। ଆରେ କ୍ଷଣିକୁ ହୁଏ ଗୋଟିଏ ଅବତାର ଗୋ, ନ ଚିହ୍ନି ଦଉଛ ଗାଲି। ଏ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେଁ ଧାଇଁ। ଆଗୋ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେଁ ଧାଇଁ। ଆରେ ଦିଅ ତୋର କବାଟ ଖୋଲି ଗୋ ସଜନୀ, ଦିଅ ତୋର କବାଟ ଖୋଲି ଗୋ। ମାଲିକ ଦା, ତୁମେ ଯେନେ ବି ଅଛ, ଜଲଦି ଷ୍ଟେଜକେ ଆସ। ଇମିଡିଏଟଲି ଜଲଦି ଜଲଦି ଆସ, ନର୍ଦି ନର୍ଦି ଆସ, ଯେନେ ବି ଅଛ। ଓ ମ୍ୟାନେଜର। ଯେବେ ତୁ କୃଷ୍ଣ, ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ, ତୁ ପରମେଶ୍ୱର। କ୍ଷଣିକେ ହେଉ ଗୋଟିଏ ଅବତାର, ଏବେ ଜଣାଯିବ ତୋର ଖବର ଯେ ନନୀ। ଇଟା ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରାମା, ଯଦି କହିପାରବି, ତାହେଲେ ଯାକରି ବିଶ୍ୱାସ କରମା ଲୋ ନନୀ। ଯା ତ ହେନ୍ତା ବୋଲି ଟିକେ ପଚରିକରି ଆସବ। ଆଗୋ ବାବୁ, ଆମେ ତମକେ, ଆଗୋ। ଆଗୋ। ମଉସା ପୁଅ। ଆଗୋ ମାଉସୀ। ଆମେ ତମକେ ପ୍ରଶ୍ନଟେ ପଚରାମୁ। ଉତ୍ତର ଦେଇ ପାରଲ ବେଲେ ଆମେ କବାଟ ଖୋଲମୁ। ନାହେଲେ ବାଟେ ବାଟେ ଯିବ। ହଉ, ଠିକ୍ ଅଛେ, କାଣା ପଚରଛ ଯେ ପଚର। ଯେ ନାଲୋ ବହୁ। ଓ କଲି ଲୋ। ଇଟା ନାଇଁ ଡରବାର ଭାଇ, ଜାଣା ପଚରଛ ପଚର। ଏ ନନୀ, ହେନ୍ତା ହେଲେ ମୋର୍ ପାଖେ ସମୟ ବି ନାଇଁନ। ପଚରେ ଦେଖମା ନାଇଁ କା। ଯେ ବାବୁ ଗୋ, ହେ ମାଧବ, ହେ କେଶବ।